ହାଇ ଫ୍ରେଣ୍ଡସ୍, ଆଜି ଦୁଇ ଭାଇ ସକାଲ ସକାଲ ଲାଇନମ୍ୟାନ୍ ବନିଛନ୍, ଲାଇନ୍ କାମ୍ କରୁଛନ୍। ଆମର୍ ମଟର୍‌କେ କନେକ୍ସନ୍ ଯାଇଛେ ଲାଇନ୍‌ର, ତ ଅଧାରେ ୱେର୍ ପୁଡ଼ି ଯାଇଛେ, ସର୍ଟ ହେଇଯାଇଥିଲା। ତ କାଲି ବେଲବୁଡ଼ାନେ ସର୍ଟ ହେଲା, ମଟର୍ ନାଇଁ ଚାଲିର୍। ତ ଆମେ ଭାବନୁ ଯେ ମଟର୍ ଖରାପ୍ ହେଇଛେ ବୋଲିଥିନୁ। ତାପରେ ସକାଲେ ଚେକ୍ କଲା ପରେ ଜାଣୁଛନ୍ ଯେ ୱେର୍ ମଝିନେ ସର୍ଟ ହେଇଯାଇଥିଲା। ତ ସର୍ଟ ହେଲା ବେଲ୍‌କେ ଘୁଞ୍ଚେଇ ଦେଲେ ଆଉ ନୂଆ ୱେର୍ କନେକ୍ସନ୍ କରୁଛନ୍। ତ ଏନେ ଖୁଟା ଗାଡ଼ମୁ ଆଉ କନେକ୍ସନ୍ କରମୁ ବୋଲିଥିଲେ। ତାପରେ ନେନା ଡାଇରେକ୍ଟ ଜାମ୍ ଗଛ୍‌ନେ କନେକ୍ସନ୍ କରମୁ ମଟର୍‌କେ ବୋଇଲେ ଆଉ ସବୁ କନେକ୍ସନ୍ କରୁଛନ୍। ଆଉ ମଟର୍‌କେ କନେକ୍ସନ୍ କରି ସାରଲା ପରେ ଯାଇକରି ମଟର୍ ଚାଲବା, ପାଣି ବାହାରବା। ଆଉ ଜାଣା ଥାଉ କି ନାଇଁ ଥାଉ, ଘରେ ପାଣି ଟିକେ ନିହାତି ଜରୁରୀ ହେ। ପାଣି ନାଇଁ ଥିଲେ କିଛି କାମ୍ ବି ନାଇଁ ହୁଏ। ଆଉ ସବୁ ଲାଇନ୍ କନେକ୍ସନ୍ କରି ସାରଲା ପରେ ମଟର୍ ଚାଲଲା କେ ମୁଇଁ ଗାଧି କରି ଫ୍ରେଶ୍ ହେଲି, ପୂଜା ପାଠ୍ ବି ମୋର୍ ସରଲାନା। ତାପରେ ଏବେ ନିକେ କିଚେନ୍‌ରେ ଆସିଛେଁ। ଆଉ ଏବେ ଆଜି ବ୍ରେକଫାଷ୍ଟନେ ବନାବି ସୁଜିର୍ କାକରା ପିଠା। ଆଉ ଆଜି ତ ବାସି ତିହାର୍ ହେ, ଆଜି ସୋମବାର ପଡ଼ିଛେ ବାସି ତିହାର୍ ଦିନ, ତ କିଛି ବି ମାଛ ମାଂସ ଘରେ ନି ବନେନା। ତ ଫାଷ୍ଟନେ ମୁଇଁ ନାସ୍ତା ଲାଗି ପିଠା ବନେଇ ଦେସିଁ, ତାର୍ ପରେ ରନ୍ଧାବଢ଼ା କରବି। ପହେଲା ସୁଜିକେ ଘାଣ୍ଟି ଦେଲି, ତାପରେ ପ୍ଲେଟ୍ ଗୁଟେ ଡାବି କରି ରଖିଦେଇଛେଁ। ଆଉ ଏବେ ମୁଇଁ ନଡ଼ିଆ କୁରୁଛେଁ। ନଡ଼ିଆ କୁରି ଦେସିଁ ଆଉ ନଡ଼ିଆକେ ଟିକେ ଭାଜି ଦେବି ଚିନି ପକେଇକିନା, ତାର୍ ପରେ ପିଠା ବନାବି। ଆଜ୍ଞା ଝରକା ଆଡ଼େ ଅଛନ୍ ଆଉ କାଣା ଗୁଟେ ମତେ କହୁଥିଲେ ତ ହଁ ହଁ କରୁଥିଲି। ଆଉ ଗୋରସ୍ ଏବେ ଆଣିଦେଲେ ଆମ ଘରକେ। ତ ଏବେ ଗୁଟେ ସାଇଡ଼୍ ଗୋରସ୍‌କେ ସିଝେଇ ଦେବି ଆଉ ଗୁଟେ ସାଇଡ଼୍ ଆଡ଼େ ତ ନଡ଼ିଆ ଆଉ ଚିନିକେ ଭାଜୁଛେଁ। ଚିନି ନଡ଼ିଆ ଭାଜି ସାରଲା ପରେ ପିଠା ବନାବି। ଆଉ ଦେଖ, ମୁଇଁ ଆଜି ନିକେ ଆଜ୍ଞାକେ କହିଥିଲି ମତେ ପିଠା ଟିକେ ବନାବାନେ ସାହାଯ୍ୟ କର ବୋଲି ଯେ ହଁ କଲେ ଆଉ ବନେଇ ଲାଗୁଛନ୍। ପିଠା ବନେଇ କରି ଛାନି ଦେସିଁ ଆଉ ସମସ୍ତଙ୍କେ ଗରମ ଗରମ ଖାଇବାକେ ଦେବି। କେଁ ହେଲା? ହେଁ? ଆନ, ଫ୍ରିଜ୍ ନେ ରଖିଦିଅ। ପେଟ୍ ପୁରଲା କି ନି ନା, ଯେନ୍ ନି ହେଲା ରେ। ପୁରଲେ ବନ୍ଦ କରିଦେବ। ରାତି ତ ଚଲେଇଥିଲେ ନି ଚଲଲା, ଖରାପ ହେଇଯାଇଥିଲା, ସକାଲେ ବନ୍ଦ। ହାଁ? ହଏ, ପଡ଼ଲେ ତ ବନ୍ଦ କରବ। ମୋର୍ ପୁତୁରା ଝିଅ ଆସିଛନ୍, ତ ଆମର୍ ନିକେ ମଟର୍ ଚାଲୁଛେ, ପାଣି ପୁଡ଼ଲେ ଟିକେ ବନ୍ଦ କରିଦେବୁ ବୋଲିକରି କହିଦଉଛୁଁ, ତ ହଁ ବନ୍ଦ କରିଦେବି ବୋଲିକରି କହୁଛନ୍। ବେଲେ ଉପରର୍ ଟ୍ୟାଙ୍କ୍‌ନେ ପାଣି ନି ଥାଇ ନା, କାଲି ତ ବେଲବୁଡ଼ାନୁ ମଟର୍ ନି ଚାଲିର୍, ପାଣି ଆଉ ନି ଭରି ଥାଇ ନା, ମୁଇଁ ଗାଧି ସାରଲା ପରେ ଯାଇକରି ଭରା ହେଇଛେ। ତ ନେଇ ପୁରବାର୍ ତା, ପୁରଲେ ବନ୍ଦ କରିଦେବି ବୋଲୁଛନ୍। ଆଉ ଆମେ ତ ଦି ଜଣ ଇଆଡ଼େ ନି ପିଠା ବନଉଛୁଁ, ଆଉ ପୁରଲେ ଟିକେ ବନ୍ଦ କରିଦେବୁ, ଯାଇ ନି ପାରୁଁ ବୋଇଲାକେ ହଁ କଲେ। ଏନ୍ତା କରି ସବୁ ପିଠା ବନେଇ କରି ଛାନି ଦେସିଁ, ତାପରେ ସମସ୍ତଙ୍କେ ଖାଇବାକେ ଦେବି। ଆଉ ଆଜିର୍ ପିଠା ତ ବଢ଼ିଆ ହେଇଥିଲା, ମୋର୍ ବଡ଼ ପୁଅକେ ଖୁବ୍ ପସନ୍ଦ ଆସ୍ଲା, ତାକେ ଖୁବ୍ ଭଲ୍ ଲାଗଲା। ଆଉ ବଢ଼ିଆ ସେ ପାକ୍ କରିଥିଲି ଆଉ ଭଲ୍‌ସେ ଚଟକିଥିଲି ଯେ ପିଠା ବଢ଼ିଆ ହେଇଥିଲା। ଦେଖ, ରେଡି ହେଇଗଲା କାକରା ପିଠା। ଆଜି ସଖାଲୁ ମେଘୁଆ ପାଗ୍ ଥିଲା, ବର୍ଷା ନି ପଡୁଥିର୍, ଏବେ ପବନ ଧରଲାନା, ବର୍ଷା ପଡ଼ବା। ହାଇ ଫ୍ରେଣ୍ଡସ୍, ନମସ୍ତେ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ। ମୁଇଁ ବି ଭଲ୍ ଅଛେଁ, ଆମେ ସମସ୍ତେ ଭଲ୍ ଅଛୁଁ। ଆଜି ହଉଛେ ବାସି ତିହାର୍ ନୂଆଖାଇ। ତ ଆଜି ବାସି ତିହାର୍ ନି ମାନବାର୍, କାଲି ମାନମୁ। ଆଜି ତ ଜାନିଛନ୍ ଆପଣମାନେ, ସୋମବାର ପଡ଼ିଛେ, ସେଥିର୍ ଲାଗି ବାସି ତିହାର୍ ନି ମାନବାର୍। ଆଉ ବାବୁମାନେ ଆନବେ ରାତିକେ ଚିକେନ୍, ଆଉ ସେମାନେ ମନାବେ ବାସି ତିହାର୍, ଆମେ କାଲି ମନାମୁ। ସକାଲୁ ଆଜି ମେଘୁଆ ପାଗ୍ ଥିଲା, ଆଉ ସକାଲେ ପାଗ୍ ଯେନ୍ତା ଦିଶୁଥିଲା ଯେ ବର୍ଷା ପଡ଼ବା ନା ହେନ୍ତା ଦିଶୁଥିଲା ପାଗ୍‌କେ ଦେଖିକିନା। ମତେ ତ ଆମର୍ ମଟର୍‌ର ଲାଇନ୍ କେନ ଖରାପ୍ ହେଇଛେ ଯେ କେନ୍ତା କରି ବନାବେ, ବର୍ଷା ହେଲେ ବନେଇ ନି ପାରନ୍ ନା ହେନ୍ତା ଭାବୁଥିଲି। ତାପରେ ବର୍ଷା ନି ପଡ଼ି, ବନାବାଟା ବି ସରଲା। 10:30, 11 ବାଜଲାକେ ବର୍ଷା ପଡୁଛେ। ଏତେ ବର୍ଷା ପଡୁଥିଲା ଯେ ଆମର୍ ବାଲକୋନି ବି ପାଣି ଭର୍ତ୍ତି ହେଇଯାଇଛେ। ତାପରେ ମୁଇଁ ଛାତ୍ ଉପରେ ଆସିଛେଁ ବର୍ଷା ପାଣି ଦେଖି। ବାସି ତିହାର୍ ଦିନ ଦୁର୍କୁଟା ବର୍ଷା ହଉଛେ। ଆଜି ବହୁତ ବର୍ଷା ହଉଛେ, ଝରିଆ ଧରିଛେ ସକାଲୁ। ଭାତ୍ ଆଉ ଡାଲି ବନାଲି ନା, ତାପରେ ମୁଇଁ ଛାନୁଛେଁ ପନିର୍। ପହେଲା ଆଲୁକେ ଛାନିଦେଲି ଆଉ ପ୍ଲେଟ୍ ନେ କାଢ଼ିଦେଲି, ତାପରେ ପନିର୍ ଛାନୁଛେଁ। ଆଉ ଗୁଟେ କଢ଼େଇନେ ପାଣି ଦେଇଛେଁ, ସେଥି ଲୁଣ ଦେଇଛେଁ। ପନିର୍‌କେ ଛାନି ଛାନି କରି ଲୁଣ ପାଣି ନେ ଦଉଛେଁ। ଆଉ ପନିର୍‌କେ ପହେଲାନୁ ଲୁଣ ପାଣି ନେ ଦେଲେ ତରକାରୀ ଭଲ୍ ଲାଗ୍ସି। ତରକାରୀ ରାନ୍ଧ୍ଲା ବେଲେ ନିକେ ପନିର୍ ବି ବଢ଼ିଆ ଟେଷ୍ଟ ଲାଗ୍ସି। ପନିର୍‌କେ ଦୁଇ ଥର୍ କରି ଛାନ୍‌ଲି, ଦୁଇ ଘନା କଲି। ଗୁଟେ ସାଙ୍ଗେ ଛାନ୍‌ଲ ବେଲେ ନିକେ ଲଟ୍କି ଲୁଟ୍କା ଯାଏସି, ମିଲି ଯାଏସି, ସେଥିର୍ ଲାଗି ଦୁଇ ଥର୍ କରି ଛାନ୍‌ଲି। ଆଉ ମସଲା କଷଲି, ତାପରେ ଆଲୁ ଚଣାକେ ପହେଲା ଦେଲି, ତାର୍ ପରେ ନେ ଏବେ ପନିର୍ ଦଉଛେଁ। ଆଉ ଭଲସେ ମିଶେଇଦେବି ମସଲା ସାଙ୍ଗେ, ତାର୍ ପରେ ପାଣି ଦେବି। ଆଉ ଦେଖ, ମୋର୍ ପନିର୍ ତରକାରୀ ବଢ଼ିଆ ହେଇଛେ, ଆଉ ଭଲ୍ ବି ଲାଗୁଥିଲା ଆଜିର୍ ପନିର୍ ତରକାରୀ। ରାତି ଡିନର୍ ନେ ବାସି ତିହାର୍ ମାନବେ ତିନି ବାପ, ଆଉ ଚିକେନ୍ ଆଣିଛନ୍। ଗୁଟେ ସାଇଡ୍ କଡ଼େଇନେ ଚିକେନ୍ ପକୋଡ଼ା ବନଉଛନ୍, ଗୁଟେ ସାଇଡ୍ କଡ଼େଇନେ ଚିକେନ୍ କଷା ବନା ହେବା, ମସଲା ଭଜା ଚାଲିଛେ। ଆଉ ଚିକେନ୍ କଷାରେ ଆଲୁ ବି ପଡ଼ବା। ଭାତ୍ ଆଉ ଡାଲି ତରକାରୀ ମୁଇଁ ବନାଲି ନା, ତାପରେ ଏବେ ଚାଲିଛେ ଚିକେନ୍ ରନ୍ଧା। ଦୁଇ ବାପେ ପୁଅ ରାନ୍ଧୁଛନ୍, ବଢ଼ିଆ ଲାଗ୍ବା ଆଜି ଚିକେନ୍ ପକୋଡ଼ା ଆଉ ଚିକେନ୍ କଷା। ଆଉ ବଡ଼ ପୁଅ ସାଙ୍ଗେ ମୁଇଁ ଚୁଇଲ୍‌ନେ ବନାବି ରୁଟି। ରୁଟି ବନଉଛେଁ। ଆଉ ଆମର୍ ଚୁଇଲ୍ ନିକେ ନାଇଁ ଜଲବାର୍, ଓଲ୍ ଚଘଉଛେ ଯେ ପୁରା ସବୁଆଡ଼େ ଓଦା ଓଦା, ଚୁଇଲ୍ ବି ଓଦା ହେଇଯାଇଛେ। ତ ବାବୁକେ ବୋଇଲି, ତୁଇ ଟିକେ ବେଲି ଦେ, ମୁଇଁ ଜୁଏ ଫୁକି ଫୁକି କରି ରୁଟି ପୁଡ଼ାସି। ଆଉ ଇଆଡ଼େ ଚିକେନ୍ ରନ୍ଧା ଚାଲିଛେ ଗ୍ୟାସ୍‌ରେ, ରୁଟି ପୁଡ଼ାବାକେ ବହୁତ ଟାଇମ୍ ଲାଗିଯିବା। ଆମେ ଦୁଇ ମା ପୁଅ ଚୁଇଲ୍ ଜଲେଇ କରି ରୁଟି ବନଉ ବୋଇଲି ଯେ ହଁ କଲା, ଆଉ ବନେଇ ଲାଗୁଛି। ଆଜିର୍ ଭିଡ଼ିଓ ଯଦି ଆପଣମାନକେ ଭଲ୍ ଲାଗଲେ, ପ୍ଲିଜ୍ ଲାଇକ୍, ସବସ୍କ୍ରାଇବ୍ କରବେ ଆଉ ଆପଣମାନକର୍ ଫ୍ୟାମିଲି, ଫ୍ରେଣ୍ଡମାନକର୍ ସାଙ୍ଗେ ବି ସେୟାର କରିଦେବେ, ନାଇଁ ଭୁଲବେ। ରୁଟି ସାଙ୍ଗେ ଚିକେନ୍ ପକୋଡ଼ା, ଚିକେନ୍ କଷା ଗରମ ଗରମ ବସଲେ ଆଉ ତିନି ବାପୁ ଖାଉଛନ୍। ଆଉ ବହୁତ ବଢ଼ିଆ ହେଇଛେ, ବହୁତ ଟେଷ୍ଟି ହେଇଛେ ବି ବୋଲୁଛନ୍। ଆଉ ଟିଭିରେ ମୋର୍ ଭିଡ଼ିଓ ଚଲେଇ ଦେଇଛନ୍ ଆଉ ଦେଖି ଦେଖି କରି ଖାଉଛନ୍।